ହାଇ ଫ୍ରେଣ୍ଡସ୍, ତ ଇଟା ଆମେ କେନ୍କେ ଆଇଛୁଁ ଯେ ଆଜି ଗେସ୍ କରୁନ୍, କରୁନ୍, କରୁନ୍। ନାଇଁ ଜାନି ପାରଲେ? ତ ମୁଇଁ କହୁଛେଁ ଶୁଣୁନ୍। ତ ଇଟା ଆମେ ଆଇଛୁଁ ମୋର୍ ମହାନଦୀକେ। ତ ମୋର୍ ବହିନ୍ ଗୁଟେ ଆଇଥିଲା, ମାନେ ବିହାଘର ଆସିଛନ୍। ତ ଆମେ ଇଟା ତାହାକେ ତାର୍ ସାଙ୍ଗେ ଭେଟ୍ ପଡ଼ବାର୍ ଲାଗି ଆସିଥିନୁ। ହେଲେ ସେ କହେଲା କି ଚାଲ୍ ନଦୀରୁ ଟିକେ ବୁଲି ଆସ୍ମା କହେଲା। ମୁଇଁ କହେଲି ହଁ, ଚାଲ୍ ଯିମା କହେଲି। ଆଉ ଇଟା ଫିର୍ ଆମେ ନଦୀକେ ଉତରଲୁ ତଲକେ। ତ ତଲକେ ଆସ୍ଲି ଆଉ ମୁଇଁ ଦେଖଲି କି ଏତେ ବଢ଼ିଆ ଜାଗା ଅଛି। ଆଉ ମୁଇଁ ସମ୍ବଲପୁରରେ ରହିକରି ବି ମୁଇଁ ମାନେ କେଭେ ଜାନି ନାଇଁ ପାରଲି କି ଏତେ ସୁନ୍ଦର ମାନେ ଜାଗା ଅଛି ବୋଲି। ତ ଯେନ୍ମାନେ ସମ୍ବଲପୁରରେ ଅଛନ୍ କି ମାନେ ଯେନ୍ମାନେ ଯେବେ ବି ସମ୍ବଲପୁର ଆସ୍ବେ, ତାହେଲେ ଇ ଜାଗାକେ ଆସ୍ବେ। ଇଟା, ତ ଇନକେ ବୁଲି ଆସ୍ବେ। ଇଟା ହଉଛେ ମହାନଦୀର ଆନିକଟ୍। ଯେବେ ବି ଆପଣମାନେ ଯିଏ ବି ଆସ୍ବେ, ତ ଇ ଜାଗାକେ ଆସ୍ବେ ଆଉ ମାନେ ଇନୁ ଟିକେ ରହେବେ, ଭାବବେ କି କେନ୍ତା ଲାଗୁଛେ ଇ ଜାଗା। ମାଛ୍ ମାନେ ବି ଅଛନ୍, ତ ମାଛ୍ ମାନଙ୍କର୍ ସାଙ୍ଗେ ବି କେତେ ସାରା ମାନେ ଏନ୍ଜୟ କରୁଛୁଁ କି ମାଛ୍ ମାନକେ ଯେ ଦେଖ, ବାକି ଲୋକମାନେ ବି ଅଛନ୍, ସେମାନେ ବିସ୍କୁଟ୍ ପାରୁଟି ଯେ ଜାନା ଦେଇ ପାରଲେ। ଆମେ ବି ବିସ୍କୁଟ୍ ପାରୁଟି ମାନେ ଜାନା ବି ଆମେ ଆନିଥିନୁ ଦେନୁ, ତ ଖୁଆନୁ, ବହୁତ ମଜା ଲାଗଲା। ଆଉ ଇଟା ଫିର୍ ଦେଖୁନ୍, ମୋର୍ ବୁହେନ୍ ଯେନ୍ କହୁଥିଲି, ତାର୍ ସାଙ୍ଗେ ଇଟା ଆମେ ଫଟୋ ହଉଥିନୁ। ଆଉ ଇଟା ମତେ ଫିର୍ ଥକା ଲାଗଲା କି ଇଟା ମୁଇଁ ବସି ଦେଇଛେଁ। ଆଉ ଭାବୁଛେଁ ମାନେ କେତେ ବଢ଼ିଆ ହାୱା ବି ଦଉଥିଲା, ଏତେ ବଢ଼ିଆ ଲାଗୁଥିଲା ଯେ ନାଇଁ କହନ। ଇ ଜାଗା ହିଁ ଏନ୍ତା ଭଲ୍ ଲାଗୁଛେ। ମାନେ ଆପଣମାନେ ବି ଆସୁନ୍, ଜାନବେ କି ମୁଇଁ କହୁଛେଁ କି ସତ୍ କି ମିଛ୍ ଯେ। ମତେ ତ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଇଟା ମୋର୍ ଭାଞ୍ଜି ବି ମୋର୍ ସାଙ୍ଗେ ବସିଛନ୍। ମୁଇଁ ଦେଖୁଥିଲି ହିଆଡ଼େ, ମାନେ ହେ ସାଇଡ୍ ମାନେ ସିନ୍ଟା ବଢ଼ିଆ ଲାଗୁଛେ ବୋଲିକିରି ହେଟା କହୁଥିଲି ମୁଇଁ। ତ ଆମେ ଇଟା ବସିଛୁଁ, ଫଟୋ ଗୁଟେ କରୁନ, ଇନୁ ଭଲ୍ ଲାଗୁଛେ ବୋଲୁଥିଲି ହେଟା। କେତେ ବଢ଼ିଆ ଲାଗଲା। ଯେବେ ବି ଆପଣମାନେ ଆସ୍ବେ, ସନ୍ଧ୍ୟା ଟାଇମ୍ରେ ଆସ୍ବେ, ବହୁତ ମଜା ଲାଗ୍ସି। ମୁଇଁ ତ କେବେ ଜାନି ବି ନେଇ ଥାଇ। ଇଟା ମୋର୍ ବୁହେନ୍ ଆଉ ମୁଇଁ ଫିର୍ ବସିଛୁଁ, ବିହା ବେଲର୍ ଫଟୋ ଦେଖଉଛେ ମତେ ତାର୍। ଦେଖୁନ୍ ଫିର୍ ଇଟା ମାନେ ପୁରା ସିନ୍ଟା ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ। ମତେ ତ ବହୁତ ଭଲ୍ ଲାଗୁଛେ, ମାନେ ବହୁତ ବହୁତ ଭଲ୍ ଲାଗୁଛେ। ଫିର୍ ଇଟା ଆମେ ଇଟା ଯାଉଛୁଁ ଉପରକେ, ତ ମୋର୍ ଭାଞ୍ଜି ଇଟା ଆଘ ଆଘ ଚଢୁଛନ୍ କି ମୁଇଁ ପୁରା ଫାଷ୍ଟ ଚଢ଼ମି ବୋଲୁଛନ୍, ଆଉ ଇଟା ପୁରା ଆଘେ ଆଘେ ଯାଉଛନ୍। ଆମେ ଇଟା ବସିଛୁଁ, ଫିର୍ ଇଟା ଆସୁଛୁଁ। ଦେଖୁନ୍, ଫିର୍ ଆମେ ଇଟା ସବେ ଚଢ଼ିଗନୁ ଉପରକେ। ଇଟା ମୁଇଁ ଆଘ ଚଢ଼ୁଥିଲି, ମତେ ଥକା ଲାଗଲା, ମୁଇଁ ଠିଆ ହେଇଦେଲି। ଇଟା ଫିର୍ ବହୁତ ଥକା ଲାଗଲା, ବସି ଦେଇଛୁଁ। ତ ଆମେ ଇଟା ଫିର୍ ହେନୁ ଆସ୍ନୁ, ମୋର୍ ବହେନ୍ ଭେଟ୍ ପଡ଼ିକରି ଆସ୍ନୁ ଇଟା କମଲି ବଜାରକେ। ତ କମଲି ବଜାରରେ କିଛି ମୋର୍ ଘିନବାର୍ ଥିଲା, ତ ଇଟା ମୁଇଁ ଫିର୍ ଅଟକି ଯାଇଛେଁ ଏନୁ ଘିନବାର୍ ଲାଗି। ଦେଖୁନ୍, ଇଟା ମାନେ ତୁନ୍ ଶାଗ୍ ଟିକେ ନେବାର୍ ଥିଲା ବୋଇଲେ ନଉଛେଁ ଇଟା। ଅନ୍ଧାର୍ ହେଇ ଆସିଥିଲା ନ ଇଟା। ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେଁ, ଆଉ ଆଶା କରୁଛେଁ ମୋର୍ ଭିଡିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ।